ହରି ଓମ୍। ଆଏଜ୍ ଗୁଟେ ଚମତ୍କାର ଦିନ୍ ଆଏ। ଆଏଜ୍ 9 ତାରିଖ ରବିବାର ପଡୁଛେ। ରବିବାର ଦିନ ଠିକ୍ 8 ବଜେନୁ, ରାତ୍ରି 8 ବଜେନୁ ଆର ଦିନ ସୋମବାର ସକାଲ ଯାକର, ଇ ଭିତରେ ଯଦି ଆପଣମାନେ ଅପାମାର୍ଗର ଚେର୍‌କେ ଆନିକରି ବିଧି ବିଧାନ ହିସାବେ ଟିକେ ଧୂପ୍ ଦୀପ୍ ଦେଖେଇକିରି ପୂଜନ କରବେ, ଆଉ ନିଜେ ବି ତିଲକ କରବେ କିମ୍ବା ନିଜର ବାହାଥି ଧାରଣ କରବେ, ହେଲେ ସର୍ବଜନ ବଶୀକରଣ, ମୋହିନୀ ବଶୀକରଣ ଜିନିଷଟା ଏଇଟା। ତୁମର ମାନଙ୍କର କଥାକେ ଯେନ୍ ମାନେ ବି ନାଇଁ ମାନବାର୍ କି ଲାଇକ୍ ନାଇଁ କରବାର୍, ହେଲେ ଇଟା ତିଲକ କରବାର୍ ଦ୍ୱାରା ଆଉ ଧାରଣ କରବାର୍ ଦ୍ୱାରା ଯେନ୍ ମାନେ ନାଇଁ ମାନୁଥିଲେ ସେମାନେ ବି ମାନବେ। ଆଉ ଯେନ୍ ମାନକେ ଯେନ୍ଟା କହେବାର୍ ଲାଗି ଯାଉଛନ୍, ଆଉ ସେମାନେ ସେଟା ଯଦି ନାଇଁ ମାନବାର୍, ହେଲେ ତମକେ ଦେଖବେ କି ସେମାନେ ମାନବାର୍ ଲାଗି ରାଜି ହେଇଯିବେ। ଆଉ ବହୁତ ଚମତ୍କାରୀ ପ୍ରୟୋଗଟା। ରବିବାର ଦିନ ପୁଷ୍ୟା ନକ୍ଷତ୍ର ପଡୁଛେ। ଇ ପୁଷ୍ୟା ନକ୍ଷତ୍ର ଥି ଇ ଜିନିଷଟା ଆନବାର୍ କଥା, ଅପାମାର୍ଗ ଚେର୍‌ଟା। ତାକେ ଲଟଜିରା ବି କହେସନ୍, ଯେନ୍ଟା କି ମାନେ ଯେନେ ଲଟକି ଯିବା, ପୁରା ଲାଇନ୍ ହେଇକି ସେଟା ମାନେ ଆସିଯିସି, ତାକେ ଛଡ଼ାବାର୍ ଲାଗି ପଡ଼୍ସି। ଭିଡିଓ ଥି ଦେଖୁଥିବେ, ତାର୍ ଚିତ୍ରଟା ବି ଦିଆଯାଇଛେ, ସେ ଅନୁଯାୟୀ ସେଟା କାମ କରିବେ। ଯେନ୍ ଦିନେ ବି ଘରନୁ କେନ୍ସି କାମ ଲାଗି ବାହାରବେ, ତାର୍ ଆଗନୁ ସେଟା ଘାରିକିରି ତିଲକ କରବେ। ଆର୍ ତିଲକ ସମୟ ଥି, ଘାରବାର ସମୟ ଥି ସେ ମନ୍ତ୍ରଟା କହେବେ ଆର୍ ଘାରୁଥିବେ କିଛି ସମୟ। ଚନ୍ଦନସ୍ୟ ମହତ୍ ପୁଣ୍ୟଂ ପବିତ୍ରଂ ପାପନାଶନମ୍, ଆପଦାଂ ହରତି ନିତ୍ୟଂ ତିଲକଂ ମେ ସମର୍ପୟାମି। ଓମ୍ ତିଲକାୟ ନମଃ, ଓମ୍ ତିଲକାୟ ନମଃ, ଓମ୍ ତିଲକାୟ ନମଃ। ଯେତେଖନ୍ ଘରନୁ ବାହାରବେ, ସେତେଖନ୍ ନିଜର୍ ନାକପୁଡ଼ାକେ ଟିକେ ଚେକ୍ କରବେ। ଭୁଜନି ନାକପୁଡ଼ା ଦି ଯଦି ଶ୍ୱାସ ଫିରି ଅନୁଯାୟୀ ଆଉଛେ ଯାଉଛେ, ହେଲେ ସେ ଗୋଡ଼ର ପାଦଟା ପହେଲା ଘରନୁ ବାହାରକେ ରଖବେ। ତାର୍ ଆଗନୁ ମହାମୃତ୍ୟୁଞ୍ଜୟ ମନ୍ତ୍ର କରିଦେବେ, ଯେନ୍ତା କି ଆଗେ ଯାଇକିରି କିଛି ନିଜର ଉପରେ ବିପଦ ଆପଦ ନି ଆସବା କହିକିରି। ଇ ଅପାମାର୍ଗ ଚେର୍‌ଟା ରୋଗ ବ୍ୟାଧିନୁ ବି କାମ ଆସବା। ଯଦି ଟିକେ ଘାରିକିରି ନିଜର ନାଭି ଜାଗାଥି ଲଗାତାର ଯଦି 7 ଦିନ ରଖିଦେବେ, ତୁମର ଶରୀର ଥି ଯେନ୍ ବି ବେମାର ଅଛେ, 7 ଦିନ ଭିତରେ ସେଟା କମବାର୍ ଲାଗି ଲାଗ୍ବା। ଏଟା ମେନ୍ କରିକିରି ବଶୀକରଣ ଜରି ଆଏ, ଏଟା ମୋହିନୀ ଜରି କୁହାଯିସି। ଲୋକମାନେ ଯେନ୍ ନିଜର ଲୋକମାନକେ ନିଜର